Hello friend, welcome to my channel. ତ ଆଏଜ୍ ଆସ ଫିର୍ ସେ ଗୁଟେ ନୂଆ ଭିଡ଼ିଓରେ ଦେଖମା। ଇଟା ଦେଖ, ସୁନ୍ଦରଗଡ଼ର ସମଲେଇ ମନ୍ଦିର୍। ଆଉ ବହୁତ ସୁନ୍ଦର ହେଇଛେ। ବାହାରୁ ଦେଖ କେତେ ସୁନ୍ଦର ହେଇଛେ। ଇଟା ଦେଖ, ଦୂରୁ କେତେ ସୁନ୍ଦର ଦିଶୁଛେ ସାମ୍ନାଟା। ତ ବହୁତ ସୁନ୍ଦର ହେଇଛେ ମନ୍ଦିରଟା। ଇଟା ଦେଖ, ମନ୍ଦିର ଭିତରଟା ଦେଖ, ସମଲେଇ ଭଗବାନ ଭିତରେ ଅଛନ୍, ବାକି ଦୂରୁ ଜନା ନି ପଡ଼ବାର୍, କାଏଁଯେ କି ଗେଟ୍ ଦିଆ ହେଇଛେ, ଆଉ ଆମେ ଭିତରକେ ନି ପଶବାର୍। ତ ଭଲ୍ ଅଛେ ମନ୍ଦିର, ବହୁତ ସୁନ୍ଦର ଅଛେ। ଏଥର ତ କଲର୍ ବି ଲଗା ହଉଛେ ଆଉ ବହୁତ ସାରା ଜିନିଷ୍ ବି କରା ହଉଛେ। ସବୁ ମନ୍ଦିର ମାନକେ ବନା ହଉଛେ ଏଥର ଫିର୍ ସେ ନୂଆ କରିକିରି। ତ ଗୁଟେ ଅଲଗା ଲାଗ୍ସି ଆଉ ସମଲେଇ ମନ୍ଦିର ଗୁଟେ ଆସବାର୍ ଗୁଟେ ଅଲଗା ମଜା ଏ। ତ ଇଏ ଦେଖ ସିନ୍ଦୁର ଫୁଲ, ଦେଖ ସିନ୍ଦୁର। ତ ଇଟା ମୁଇଁ ଗୁଟେ ରାଉଣ୍ଡ ମାରବାର୍ ଲାଗି ଗଲି। ଦେଖ କେତେ ସୁନ୍ଦର ସୁନ୍ଦର ଫଟୋ ମାନେ ରଖା ହେଇଛେ ଏଥର। ଦେଖ ଫଟୋ କେତେ ସୁନ୍ଦର ହେଇଛେ, ପୁରା ନୂଆ ନୂଆ ଫଟୋ ମାନେ ରଖିଛନ୍। ଦେଖବାର୍ ଲାଗି ବହୁତ ଭଲ୍ ଲାଗୁଛେ। ଆଉ ଦେଖ, କଲର୍ ବି କେତେ ସୁନ୍ଦର ଲଗା ହେଇଛେ, ଭେରାଇଟି କଲର୍। ତ ବହୁତ ସାରା ଫଟୋ ଅଛେ, ବହୁତ ସାରା କଲରଫୁଲ୍ କଲର୍ ମାନେ ବି ଲଗା ହେଇଛେ। ଦେଖ କେତେ ସୁନ୍ଦର ବନା ହେଇଛେ ଏଥର। ଦେଖ, ଫୁଲ ମାନେ କେତେ ମସ୍ତ ହେଇଛେ। ଭଲ୍ ଲାଗୁଛେ ପୁରା ମନ୍ଦିରଟା। ଦେଖବାର୍ ଲାଗି ବହୁତ ସୁନ୍ଦର ହେଇଛେ। ସବୁବେଲେ ଆସବାର୍ କଥା ମନ୍ଦିର ବୁଲବାର୍ ଲାଗି, ବାକି କାଏଁଯେ କି ଆସି ନାଇଁ ପାରବାର୍। ଆମେ କେବେ କେବେ ମନ୍ଦିର ଯିସି ମନ୍ ହେଲେ। ତ ଆଏଜ୍ ଟାଇମ୍ ଥିଲା ତ ଦେଖ, ମୁଇଁ ମନ୍ଦିର ବି ଆସଲି ଆଉ ଦର୍ଶନ ବି କଲି। ସମଲେଇ ମନ୍ଦିର ଆସବାର୍ କଥା, ହପ୍ତେ ଥି ଥରେ ତ ଆଏବାର୍ କଥା। ବାକି ସବୁବେଲେ ମତେ ମୌକା ନି ମିଲେ। ତ ମୁଇଁ କେବେ କେବେ ପଲେଇ ଆଏସି ମନ୍ଦିର। ତ ଭଲ୍ ଏ। ଏଥର ନୂଆ ବନଉଛନ୍ ମନ୍ଦିର। ଦେଖ, କଲର୍ ମାନେ ବହୁତ ସୁନ୍ଦର ଲାଗୁଛେ ଲେକିନ୍ ମନ୍ଦିରର। ତ ପୁରୁଣା ମନ୍ଦିର ଯେତେ ବି ଥାଉ ନା କାଏଁ, କଲର୍ ଗୁଟେ ନୂଆ ଲଗା ହେଇଛେ। ବହୁତ ସୁନ୍ଦର ଲାଗୁଛେ ମନ୍ଦିରଟା। ବହୁତ ଦିନ ପରେ ଆସବାର୍ ଲାଗି ମୌକା ମିଲା। ମୁଇଁ କାହିଁ ବହୁତ ଟାଇମ୍ ପରେ ଆସିଛେଁ, 5-6 ମାସ ପରେ ହିଁ ସାୟଦ। ତ ଗୁଟେ ଅଲଗା ଏ ଆଉ ମନ୍ଦିର ଆଏବାର୍। ଦେଖ, ବହୁତ ସାରା ଫଟୋ ଅଛେ। ଏଟା ଏନ୍ତା ବନା ହେଇଛେ, କାଏଁଯେ କି ସେ ଭିତରେ ପୂଜାରୀ ପୂଜା କରସନ୍, ହେ ଭିତରକେ କେହି ନି ପଶନ୍, ତ ନର୍ମାଲି କେହି ନି ପଶନ୍, ବାହାରେ ନ ସଭେ ଠିଆ ହେସନ୍। ତ ଦେଖ, ତଲେ ବି କେତେ ସୁନ୍ଦର ମାର୍ବଲ ଲଗା ହେଇଛେ, ଉପରେ ବି ଦେଖ କେତେ ସୁନ୍ଦର କଲର୍ କରାହେଇଛେ। ତ ଭଲ୍ ଲାଗୁଛେ ଦେଖବାର୍ ଲାଗି, ମନ୍ଦିରଟା ବହୁତ ସୁନ୍ଦର ହେଇଛେ। ଏଥର ମନ୍ଦିରର ଗୁଟେ ଅଲଗା ଅଲଗା ଗୁଟେ ମଜା ଅଛେ। ତ ମନ୍ଦିର ଆସିକରି ଟିକେ ଟାଇମ୍ ବସବାର୍ ଲାଗି ଦେଖ କେତେ ବଡ଼ ଜାଗା ଅଛେ। ତ ପୁରା ବହୁତ ଶାନ୍ତି ଜାଗା। ମନ୍ଦିର ଗୁଟେ ଆସିକରି ଯେନ୍ ଶାନ୍ତିଟା ଫିଲ୍ ହେସି, ଏଟା କହି ନି ହୁଏ। ବାକି ବହୁତ ସୁନ୍ଦର ଲାଗ୍ସି ମନ୍ଦିର ଆସବ, ଟିକେ ଶାନ୍ତି ମିଲବା। ଆଉ ଦେଖ କେତେ ସାରା ଦିଆ ବି ଜଲା ହେଇଛେ। ତ ସବୁବେଲେ ମନ୍ଦିର ଆସୁଛନ୍ ସମସ୍ତେ ଦର୍ଶନ କରବାର୍ ଲାଗି, ଦିଆ ଜଲଉଛନ୍ ଆଉ ଇନେ ବସୁଛନ୍ ବି। କେତେ ସୁନ୍ଦର ଅଛେ ଦେଖ ଜାଗା ତଲେ ବସବାର୍ ଲାଗି। ଦେଖ, ସମସ୍ତେ ବସିଛନ୍ ବି। ତ ଏନ୍ତା ଭଲ୍ ଲାଗ୍ସି ଆଉ ମନ୍ଦିର। ତ ଇଟା ସମଲେଇ ମନ୍ଦିର ଏ। ଦେଖ, ଇଟା ସାଇଡ୍ ଆଡ଼େ। ତ ଏଥର ଏନ୍ତା ବନେଇ ଦେଇଛନ୍, ଗେଟ୍ ବି ଲଗା ହେଇଛେ ଦେଖ, ସିଢ଼ି ନୁ ଗେଟ୍ ଲଗା ହେଇଛେ ଦେଖ। ତ ବହୁତ ସୁନ୍ଦର ଲାଗ୍ସି ଦେଖବାର୍ ଲାଗି। ସବୁଟା ନୂଆ ନୂଆ ହଉଛେ। ତ ଇଟା ସିଢ଼ି ଏ, ତଲକେ ଉତରିବାର୍ ଲାଗି, ଚଢ଼ବାର୍ ଲାଗି, ଉତରିବାର୍ ଲାଗି। ସାଇଡ୍ ଆଡ଼େ ବି ଏନ୍ତା ଗେଟ୍ ଅଛେ, କାଏଁଯେ କି ପଶବାର୍ ଲାଗି ସୁବିଧା ହେଇଯାଏସି। ମଝିରେ ବି ଗେଟ୍ ଅଛେ, ଯେନେ କି ମନ୍ଦିରକେ ପଶି ପାରବ। ତ ଏନ୍ତା ହିଁ ଅଛେ, ତ ଭଲ୍ ଲାଗ୍ସି ଆଉ। ଦେଖ କେତେ ସୁନ୍ଦର ଲାଗୁଛେ ମନ୍ଦିରଟା। ବହୁତ ପୁରୁଣା ମନ୍ଦିର ଏ, ଲେକିନ୍ କଲର୍ ଲଗେଇ ଦେଇଛନ୍ ତ ପୁରା ନୂଆ ଜଣା ପଡୁଛେ। ଦେଖ ମନ୍ଦିର କେତେ ସୁନ୍ଦର ଲାଗୁଛେ ଆଉ କେତେ ଦୂରୁ ଅଛେ ଦେଖ ମନ୍ଦିରଟା। ତ ଗୁଟେ ଅଲଗା ଏ ଆଉ ମନ୍ଦିରର। କେତେ ଲୋକ୍ ଆସୁଛନ୍ ଦେଖ ଦର୍ଶନ କରବାର୍ ଲାଗି, କେତେ ସାରା ଗାଡ଼ି ଅଛେ ଦେଖ। ତ ସମଲେଇ ମନ୍ଦିର୍ କେବେ ଖାଲି ନାଇଁ ଥାଏ, ଯେବେ ହେଲେ ଯେନ୍ତା ହେଲେ ବି ଲୋକ୍ ଥିସନ୍। ଦେଖ ସାଇଡ୍ ଆଡ଼େ କେତେ ବଡ଼ ଏରିଆ ଅଛେ ନା। ଆଉ ଇଟା ହେଲା କୃଷ୍ଣ ମନ୍ଦିର୍, ରାଧା କୃଷ୍ଣ ମନ୍ଦିର୍। ଏଇଟା ବି ବହୁତ ପୁରୁଣା ମନ୍ଦିର୍। ଦେଖ, ରାଧା କୃଷ୍ଣ, ବାହାରେ ବଜରଙ୍ଗ ବଲି ଅଛନ୍। ଆଉ ବହୁତ ସାରା ଫଟୋ ଲାଗିଛେ। ତ ବହୁତ ସୁନ୍ଦର ଲାଗ୍ସି କେବେ କେବେ ମନ୍ଦିର୍ ଆସ୍ବାର୍ ଲାଗି। ତ ଦେଖୁ ଦେଖୁ, ଇଟା ବି ବହୁତ ପୁରୁଣା ମନ୍ଦିର୍ ଏ। ବାକି ଦେଖ କେତେ ସୁନ୍ଦର ବନା ହେଇଛେ। କାହିଁ କେନ୍ ଜମାନାର ମନ୍ଦିର୍ ଏ, ବାକି ଦେଖ ଏଖେନ୍ ତକ୍ ବି ମସ୍ତ ଅଛେ। ତ ଭଲ୍ ଲାଗ୍ସି ଆଉ ମନ୍ଦିର୍ ଟିକେ ଆସ୍ବ। ଦେଖ, ଇନ ବସ୍ବାର୍ ଲାଗି ତଲେ ଜାଗା ଅଛେ ଏତ୍କି। ଲୋକ୍ ବି ବସିଛନ୍, ପୂଜା ବି କରୁଛନ୍। ତ ମୁଇଁ ଏଖେନ୍ ଗୁଟେ ରାଉଣ୍ଡ କରବି। କିନ୍ଦରି ସାରିଲେ ଦେଖମା। ଦେଖ କେତେ ସୁନ୍ଦର ଖୁମା ଗୁରା ବନେଇଛନ୍। କଲର୍ ବି ଭଲ୍ ହିଁ ଅଛେ, ବେଶୀ ପୁରୁଣା ନିହା ହୁଏ କଲର୍ ଲଗାବାରଟା, ବାକି ଦେଖ ଭଲ୍ ଲାଗୁଛେ ଆଉ। ତ ଇଟା ରାଜବାଟୀର ଏ, ଏରିଆକେ ରାଜବାଟୀ କୁହାଯାଏସି ସୁନ୍ଦରଗଡ଼ର। ଦେଖ କେତେ ସାରା ଫୁଲ୍ ହେଇଛେ, କନିଅର ଫୁଲ୍, ତ ଭଲ୍ ଲାଗ୍ସି ଆଉ। ମନ୍ଦିର୍ ଆସ୍ବ, ଟିକେ ଟାଇମ୍ ମନ୍ଦିର୍ରେ ବସ୍ବ, ଫେର୍ ବେଢ଼ା ବୁଲ୍ବ, ତାପରେ ଘର୍ ଯିବ, ଗୁଟେ ଅଲଗା ଏ ଆଉ। ଦେଖ କେତେ ସାରା ଫୁଲ୍, ଫୁଲ୍ ହିଁ ଫୁଲ୍ ଏ। ତ ଦେଖ ଇଟା ମନ୍ଦିର, ଦେଖ ବାହାରେ କେତେ ସାରା ଫୁଲ୍ ଲଗା ହେଇଛେ, ଫୁଲ୍ ଗଛ୍, ସବୁଆଡ଼େ ଫୁଲ୍ ଗଛ୍ ଅଛେ, ମଝିଥି ମନ୍ଦିର୍ ଅଛେ। ଦେଖ, ଇଥିକେ ଦିଆ ମାନେ ଜଲାସନ୍ ଆଉ ଲଗାସନ୍। ତ ଏଖେନ୍ ହେତ୍କି ଭିଡ଼୍ ନି ହେବାର୍, ଲେକିନ୍ ବହୁତ ଭଲ୍ ଲାଗ୍ସି ମନ୍ଦିର୍ ଆସିକିନା ଟିକେ ଦର୍ଶନ କରବାର୍ ଲାଗି। ଆଉ ମୌକା ମିଲଲେ ମୁଇଁ ଆଉଥିସି ମନ୍ଦିର୍। ତ ଭିଡିଓଟା କେନ୍ତା ଲାଗଲା କମେଣ୍ଟ କରିକି ନିଶ୍ଚୟ ଜଣାବ। ଆଜି ଲାଗି ରହୁଛେଁ, ଫିର୍ ଭେଟ୍ମା।